ଜୁହାର, ଜୟ ମା ସମଲେଇ। Welcome back to our new vlog. ତୁମେମାନେ କେନ୍ତା ଅଛ? I Hope କି ଭଲରେ ଥିବ, ଆମେ ବି ଭଲରେ ଅଛୁଁ। ଆଉ ଚଲ, ଆଜିର ବ୍ଲଗ୍ ଷ୍ଟାର୍ଟ କରିଦଉଁ। ଆଉ ଆଜ୍ କାଁ କାଣା କରୁଛେଁ ଦେଖାବି ଚଲ। ଆଉ ବର୍ଷା ହଉଥାଏ, ଏଖେନ୍ ତ ଛାଡ଼ିଛେ ବେଲେ ମୁଇଁ ଇଟା ଉପରକେ ଆସିଥିଲି ଟିକେ ଥଣ୍ଡା ପବନ ଖାଇବାର୍ ଲାଗି। ତ ଚଲ ଦେଖଉଛେଁ ମୁଇଁ। ଯାଉଛେଁ ତ ରାନ୍ଧୁଥିଲି, ଅଧା ରାନ୍ଧି ସାରିଲି ନ, ତୁନ୍ ରାନ୍ଧୁଛେଁ। ତ ଚଲ ଦେଖାବି ମୁଇଁ ତମକେ ମାନକେ କାଣା ରାନ୍ଧିଛେଁ। ଆମର୍ ଛତ୍ ଉପରେ ଦେଖ କେନ୍ତା ପାଏନ୍ ରହିଯାଇଛେ। ଏଟା ପାଏନ୍ କେନ୍ତା ରହିଯାଇଛେ, ଯିବାର୍ ନି ପାଏନ୍ଟା। ଆମର ଗାଉଁ ଦେଖ, ଗାଉଁ ସବୁଦି ହରା ଭରା ନଜାରା, ଘାସ ପତର ହେଇଯାଇଛେ, କେତେ ସୁନ୍ଦର ଦିଖୁଛେ। ଫେର୍ ବର୍ଷା ହେବା କେଁ, ଇଟା ଟିକେ ଛାଡ଼ିଛେ କହ, ଫେର୍ ବର୍ଷିବା ଲେଖେ ତ ଦିଶୁଛେ। ତ ମୋର୍ ଶାଶୁ ଯାଉଛନ୍ କଚରା ପକେଇ। ବନ୍ଧାକୋବି ତରକାରୀ ଦେଖ, ଏଥି ପୁଟଲ, ଗାଜର, ଆଲୁ, ସୋୟାବିନ୍ ମିଶେଇ କରି ରାନ୍ଧୁଛେଁ। ଟମାଟର ଦେଇ ଦେଇଛେଁ ଏଥି ସିଝବା କରି। ନିହା ହୁଏ, ହେବା ଆଉ 10-15 ମିନିଟ୍ ବାଦ। ଆଉ ଏଥିରେ ମୁଇଁ ରାନ୍ଧିଛେଁ ଦାଏଲ୍, ଦେଖ। ଆଜ୍ ବି ଏନ୍ତା ରାନ୍ଧିଛେଁ, ମୁନଗା ଶାଗ୍ ଦେଇକରି। ଆଉ ଇଟା ମୋର୍ ଶାଶୁର ଲାଗି, ତାଙ୍କର୍ ଲାଗି ବହରି ଦେଇଛେଁ। ତାପନେ ଆଜ୍ ଟମାଟର ନି ଖାଅନ୍, ତ ତାପନେ ଏନ୍ତା ସାଦା ଖାଏସନ୍। ଆଉ ଇଟା ଆମର୍ ଭାତ୍। ଇଟା ଅନଲାଇନ୍ରୁ ଅର୍ଡ଼ର କରିଥିଲି ଅଏଲ୍ ବୋତଲ, ତ ଇଟା ଆସିଛେ। ଦେଖ କେତେ ଭଲ୍ ଅଛେ। 1000 ml, 1000 ml ଅଛେ ଗୁଟେ। ଏଥି ସରସୋ ଅଏଲ୍ ଅଛେ, ଏଥି ରିଫାଇନ୍। ଦେଖ, ପ୍ଲାଷ୍ଟିକ୍ ବୋତଲ ଆଉ ବହୁତ ବଡ଼ ବୋତଲ। ଏଟା ଏନ୍ତା ଖୁଲବ। ଯାହାକେ ଯାହାକେ ଅର୍ଡ଼ର କରବାର ଅଛେ, କରି ପକାବ। ମୋର୍ ରିଭ୍ୟୁ ଦେଖି ପକ, ଭଲ୍ ଆସିଛେ। 2-3 ଦିନ ହେଲାନ ବହୁତ ବର୍ଷା ହଉଛେ, ଆଜ୍ ବି ହଉଥିଲା, ଏଖେନ୍ ଟିକେ ଛାଡ଼ିଛେ। ଦେଖ ଆମର୍ ଗାଁର ମୌସମ। ଏଇଟା ଦେଖ, ମୁଇଁ କପଡ଼ା ଇନେ ଶୁଖେଇଛେଁ। କେନେ ହେଲେ ଶୁଖାବ, ଏଇଟା ୱାସିଂ ମେସିନ୍ ଥି ପାଏନ୍ ପୁରା ଚିପି କରି ଇନେ ବାହାରେ ଶୁଖେଇ ଦେଇଛେଁ, ଶୁଖବା। ଆଉ ଦେଖ, ଇନେ ବି ଦେଇ ଦେଇଛେଁ ଗମଛା ଗୁଟେ। ଆଉ ରୁମ୍ ଭିତରେ ଦେଖ, କୁଲର ଚଲେଇ କରି ଶୁଖେଇଛେଁ। ନି ଶୁଖବାର୍ ନା ବେଲେ ଯେନ୍ତା ବି ତ ଶୁଖେ ଲାଗ୍ବା। ଆଉ ଆମର୍ ଇ ଚାରିଟାକେ ଦେଖ, ଛୁଆ ଚାରିଟାକେ ଆର୍ ଠେକୁଆ କେନ୍ତା ବସିଛନ୍। ଦେଖମା ଏଇଟା ହେଲାନ କି ନି ଯେ। ହେଲାନ, ଏଖେନ୍ ବନ୍ଦ କରିଦଉଁ। ପାପଡ଼। ତ ତେଲ ଗରମ ହଉଛେ, ଏଖେନ୍ ଏଥି ଛାନବି ପାପଡ଼। ଆଉ ଦେଖ ଆମର୍ ପାପଡ଼ ଆଉ ଆମର୍ ଭେଜ୍ ଥାଲି, ବନ୍ଧାକୋବି, ଆମ୍, ପାପଡ଼, ଦାଏଲ୍, ଭାତ୍। ଆଉ ଇଟା ମୁଇଁ ବାଢ଼ି ଦେଇଥିଲି ହଜବେଣ୍ଡ ଲାଗି, ତାପନେ ଭାତ ଦିଅ ଖାଇବି କହିଲେ, ତ ଇଟା ବାଢ଼ି କରି ନେଇ ଦଉଥିଲି। ଆଉ ତାପନେ ଦୁକାନ ଆଡ଼େ ଭାଗିଥିଲେ, ମଡ଼େଇ ଦେଇଥ କହିଲେ। ଆଉ ଗୁଟେ ମସ୍ତ ସୁନ୍ଦର ଗିଫ୍ଟ ଗୁଟେ ଅଛେ, ତ ଚଲ କାଣା ମୁଇଁ ଦେଖାବି ଆଉ ବତାବି ତମକେ ମାନକେ। ଏଇ ଜିନିଷଟା ଯେନ୍ ଆମର୍ ନୂଆ ଟେଲର ଗାଡ଼ି ଘିନିଥିଲୁ, ତ ସେ କମ୍ପାନୀ ଆଡ଼ୁ ଗୁଟେ ମିଲିଛେ ଗୋଲ୍ଡର ମୂର୍ତ୍ତି ଗୁଟେ ଜଗନ୍ନାଥ ଭଗବାନର। ତ ଚଲ ମୁଇଁ ଅନବକ୍ସିଂ କରି କରି ଦେଖାବି। ଏଟା ନି ଥେଇ ଆଜକା ଆମର୍ ଛୋଟୁ ପଠେଇ ଦେଇଛନ୍, ତ ଚଲ ମୁଇଁ ଦେଖାବି ତମକେ ମାନକେ। ଏଟା ଗୋଲ୍ଡର। ଇଟା ଗୋଲ୍ଡର ଏ, ଇଟା ବି ଗୋଲ୍ଡ, ଇଟା ବି ଗୋଲ୍ଡ ଏ। ଜଗନ୍ନାଥ ଭଗବାନ ଦେଖ। ଟିକେ ଇଟା ବାହାରେ ବସିଛେଁ, ଟିକେ ଶୁଇଲେ ହେବା, ଝୁମା ଲାଗ୍ସି ଦୁଇପହରେ। ଆଉ ମୌସମଟା ହିଁ ତ ବାଦଲ କରିଛେ ନ, ବର୍ଷା ହେବା କି କେନ୍ତା ଯେ। ଦେଖ, ଆମର ଘର ଦୁଆର ଦେଖ, କାଦୁଅ ହେଇଯାଇଛେ। ଟିକେ ଶୁଇଥିଲି ଆଉ ଉଠଲି, ଭିଡ଼ିଓ ଏଡ଼ିଟିଂ କରଲି। ଆଉ ଆମର୍ ତଲେ ଟିକେ ବି ଟାୱାର ନି ଆସେ, ଅପଲୋଡ଼ ନି ହୁଏ, ବହୁତ ଟାଇମ୍ ଲାଗ୍ସି, ତ ମୁଇଁ ଇଟା ଉପରକେ ଆଏସି ଅପଲୋଡ଼ କରି। ଏଟା ଉପରେ ଅପଲୋଡ଼ ହଉଛେ। ଆଉ ଅପଲୋଡ଼ ହେଇ ସାରବା ଆଉ ତଲକେ ଯିବି। ଟାଇମ୍ ବି ହେଇଗଲାନ, 4 ବଜିଗଲାନ। ଟିକେ ଶୁଇଲି, ବେଶୀ ନାଇଁ ଶୁଇନ ମୁଇଁ ବି। ଆଉ ବାଦଲ କରିଛେ, ରହ ଦେଖଉଛେ। ଆମର୍ ନୂଆ ଘରେ ବିଲକୁଲ ବି ଭଲ୍ ନି ଚଲେ ନେଟ୍, ଖାଲି ଆମର୍ ଛତ ଉପରେ ନ ଭଲ୍ ଚଲସି। ଆଉ ଇ ବାହାରେ ଇ ଆମ୍ ଗଛ୍ ଆଡ଼େ ଭଲ୍ ଚଲସି। ଆଉ ଆମର୍ ଇ ବାଟେ ଚଲସି, ଦୁଆରେ ବି ନି ଚଲେ ଆମର୍। ତ ଭିଡ଼ିଓ ମୁଇଁ ଅପଲୋଡ଼ ଛତ ଉପରେ କରସି, ଆଏସି ଆଉ ବେଲ୍ ବେଲ୍ ରହେସି ଆଉ। ଇଟା ଆମର୍ ପୁରୁଣା ଘର୍ ଆଲବେଷ୍ଟରର, ଉପରେ ଖପର ଦେଇ ଦେଇଥିଲୁ ଥଣ୍ଡାର ଲାଗି ଲାଗ୍ବା କହି। ବାବୁ ଦେଖଲ ତଲିକା ଖେଲୁଛେ। ଆଉ ଇଟା ରାତିର୍ ଲାଗି ମୁଇଁ ରାନ୍ଧୁଥିଲି ଚିକେନ୍, ଦେଶୀ ଚିକେନ୍। କୁକୁଡ଼ା ଗୁଟେ ଆନିକରି ଘରେ କାଟିକରି ଇଟା ରାନ୍ଧୁଛୁଁ। ତ ଚଲ ମୁଇଁ ଦେଖଉଛେଁ। ଆଉ ଏଥିରେ ମୁଇଁ ଚାଉଲ୍ ଲଗେଇ ଦେଇଥିଲି, ଆଉ ଏଥିରେ ଚିକେନ୍ ହଉଥାଏ, ଦାଏଲ୍ ହେଇସାରିଥିଲାନ। ଆଉ ମସଲା ମସଲି ସବୁ ଲଗେଇ ସାରିଥିଲିନ, ଟମାଟର ବି ଦେଇ ଦେଇଥିଲିନ। ଏଇଟା ଟିକେ ଗରମ ମସଲା ଦଉଥିଲି, ତାରପରେ ଟିକେ ପାଏନ୍ ଦେଇକରି ବଲକେ କରି ଉତରାବାର ଅଛେ, ଝୋଲ୍ ବନାବାର ଅଛେ। ଆମେ ଥକି ଗଲୁ ଗରମ ଥି ନା। ବେଟା, ଥମ୍ସ ଅପ୍ ଆନି ଦେଇଛନ୍ ବାପା। ଥମ୍ସ ଅପ୍ ପିମା। ପି। ଓକେ, ଓକେ। ଓକେ। ମତେ ଟିକେ। ଆଜି ଆମେ କାଣା ରାନ୍ଧୁଛୁ ବୋଇଲେ ତ? ଜିଜି, କୋକୋ ଜିଜି। କୋକୋ ଜିଜି। କୋକୋ ଜିଜି। କେନ୍ତା ପିଉଛୁ ଦେଖେ। ଜମି ଟିକେ ପିସି ଦେବଟା। ଜର୍ କରିଛେ ନା? ହେଁ? ଜର୍ କରିଛେ? ଦେଖ, କେନ୍ତା ହେଇଛେ ଯେ। ଦେଖ। ଦେଖ। ଦେଖ, ଦେଖ। କେନା ଖାଇବୁ? ଏଟା। ଏଟା ଖାଇବୁ? ବନ୍ଦ କରିଦଉ, ହେଁ? ହେଲେ ଖାଇମା ନା? ଭାତ, ଡାଲି ସବୁ। କେନ୍ତା ଲାଗୁଛେ? ଟିକେ। କେନ୍ତା ଲାଗୁଛେ କହିଦେ। ଆରେ, ଖାଲି ଚାବୁଥିସି, କେନ୍ତା ଲାଗୁଛେ କହିଦେ। ମସ୍ତ। ଆଉ ଇଟା ବାବୁ ଖାଇ ସାରଲା ଭାତ, ଦେଖ ଚକୋଲେଟ୍ ଖାଉଛେ। ଆଉ ଇଟା ମୁଇଁ ଆମର୍ ଆଜ୍ଞା ଲାଗି ରୁଟି ବନେଇ ଦେଇଥିଲି, ତାପରେ ରୁଟି ଖାଏସନ୍। ଖାଉଛେ ଗା ବାବୁ? ଚକୋଲେଟ୍। ଲଲିପପ୍। ଲଲିପପ୍। ଆଉ ଇଟା ଝିଅ, ମାନେ ହଜବେଣ୍ଡଙ୍କର ତାଙ୍କର୍ ଝିଅ, ମୋର୍ ନନା ଶାଶୁ, ତାପରେ ଟିକେ ନି ପାରୁଥିଲେ, ତ ଇଟା ଆମେ ଡାକିଥିଲୁ ଖାଇକେ, ଭଲ୍ ହେଲେ ନ। ତ ଆଜ୍ ଦେଶୀ ଚିକେନ୍ ରାନ୍ଧିଥିଲୁ ବେଲେ ତାହାକେ ଖାଇକେ ଡାକିଥିଲୁ, ତ ଇଟା ଆସିଥିଲେ, ଇଟା ତାହାକେ ଦେଲି, ଖାଏବେ ଏଖେନ୍। ନି ଖାଏ ବୋଲଛନ୍। କେବେ ଯାଇଥିଲେ କି ତମର ଇଆଡ଼େ? ମୁଇଁ ଯାଇଥିଲି ରାତି। ମଜା କଲା। ମଙ୍ଗଳବାର ଯାଇଥିଲି। ହଁ। ସେଦିନ ଆଇଲା ଆଉ ବୁଧବାର ଦିନ। ବୁଧବାର ଯାଇଥିଲି ତ। ବୁଧବାର ଯାଇଥିଲି। ଆଉ କେଁ? ପରଦିନ ଯାଇଥିଲି। ହେଁ? ମୁରୁମ୍ ଯୋଡ଼େ ପକେଇଦେଲେ। ତାରପରେ ଇଟା ଖାଇ ଖୁଆ ସାରଲେ ଆଉ ସଭେ ଇଟା ବସିକରି ଇଟା କଥା ହଉଥିଲୁ। ଆଉ ଇଟା ଏଖେନ୍ ଭାଗୁଛନ୍ ତାଙ୍କର୍ ଘର୍। ଟାଇମ୍ ହେଇଯାଇଥିଲାନ, 8:30, 9 ବଜି ଯାଇଥିଲାନ। ଇଟା ଭଞ୍ଜା ନେଇ ଛାଡୁଛନ୍, ଭାଗବେ। ଠିକ୍ କରଲ। ଆଉ ହେନେ କାଁଟା ଅଛେ କାଁ, ହେନେ ଢୁକସି? ଖୁଲି। ଏଟା ସେ ସିଲିଂ ମାରିଥିଲା ଫିର୍ ପୁଣି। ତୁଇ କାଇଁ ଯାଉଛୁ? ତୁଇ ଯିବୁ ଖେଲବୁ। ତିନ୍ ବେଲା ଯିବି କହ। ତିନ୍ ବେଲା ଯିବି। ବାଏ ବାଏ କରିଦେ। Bye bye. Bye bye. Bak. Good night କରିଦେ। ଗୁଡ୍ ନାଇଟ୍, ବକ୍। ଗୁଡ୍ ନାଇଟ୍, ବକ୍। ପଲା ରେ, ପଲା, ପଲା। ଆଉ ଭିଡିଓଟା ଏତେ ହିଁ ଥିଲା। ଭଲ୍ ଲାଗିଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଫିର୍ ଭେଟମା ନୂଆ ବ୍ଲଗ୍ ସାଙ୍ଗେ।